ହ୍ୟାଲୋ ସାଙ୍ଗମାନେ, ସମ୍ବଲପୁରୀ ସେବା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଆଜ୍ ଆମେ ଜାନମା ହ୍ୱାଟ୍ସଆପ୍ରୁ କେନ୍ତାକରି ଆମେ କରୋନା ଭ୍ୟାକ୍ସିନ୍ ସାର୍ଟିଫିକେଟ୍ ଡାଉନଲୋଡ୍ କର୍ମା। ତ ଚାଲୁନ୍ ଭିଡ଼ିଓ ଦେଖମା। ଜୟ ମା ସମଲେଇ, ଜୟ କୋଶଲ। ଆମେ ପହଲା ଆମର୍ କଲର୍ ଅପସନ୍ ଟଚ୍ କର୍ମା। ଇନୁ ଆମେ ଗୁଟେ ନମ୍ବର ଟାଇପ୍ କର୍ମା। ଦେଖୁନ୍, 9013151515। ଇ ନମ୍ବର ଡାଇଲ୍ କଲା ପରେ ଆମେ କାଣା କର୍ମା, ଏଟାକେ ଆମର୍ ସେଭ୍ କରିନେମା କଣ୍ଟାକ୍ଟ। ମୁଇଁ ଲେଖିନେମି କୋଭିଡ୍ ଭ୍ୟାକ୍ସିନ୍ ବୋଲି, କୋଭିଡ୍-19 ବୋଲି ଲେଖିନେମି। ତାପରେ ସେଭ୍ କରିନେମା। ସେଭ୍ କଲା ପରେ ଆମେ କାଣା କର୍ମା, ଆମର୍ ହ୍ୱାଟ୍ସଆପ୍କେ ଯିମା। ହ୍ୱାଟ୍ସଆପ୍ ନ ଆମେ ଟାଇପ୍ କର୍ମା କୋଭିଡ୍-19। ଏଟା ଟଚ୍ କଲା ପରେ ଇନ ଲେଖିନେମା ଭ୍ୟାକ୍ସିନ୍ ସାର୍ଟିଫିକେଟ୍। ତାପରେ ସେଣ୍ଡ କରିନେମା ମେସେଜ୍। ମେସେଜ୍ ସେଣ୍ଡ କଲା ପରେ ଦେଖୁନ୍, ରିପ୍ଲାଏ ଆସିଗଲା। ମୋର୍ ମୋବାଇଲ୍ ନିକେ OTP ଆସ୍ବା, ଇନୁ OTP ଆମେ ଦେଇନେମା, ତାପରେ ସେଣ୍ଡ କର୍ମା। ଦେଖୁନ୍, ଆସିଗଲା। ସେ ମୋବାଇଲ୍ ନମ୍ବରରେ ଯେତେଟା ରେଜିଷ୍ଟ୍ରେସନ୍ ଥିବା, ଯେତେଟା ବେନିଫିସିଆରୀ ରେଜିଷ୍ଟର ଥିବେ, ସେମାନଙ୍କରଟା ଆସିଯିବା। ତ ମୋର୍ ଏଟା ଗୁଟେ ବେନିଫିସିଆରୀ, ମୋର୍ ଏକଲାଟା ଖାଲି କରା ହେଇଛେ, ତ ମୁଇଁ ମୋର୍ଟା ଡାଉନଲୋଡ୍ କର୍ମି। ଇନୁ 1 ଟାଇପ୍ କରି କରି ସେଣ୍ଡ କର୍ମି। ଦେଖୁନ୍, ଆସିଗଲା। ବୁକ୍ ଆପଏଣ୍ଟମେଣ୍ଟ ବି ଅଛେ, ଆଉ କୋଭିଡ୍-19 ଭ୍ୟାକ୍ସିନେସନ୍ ସାର୍ଟିଫିକେଟ୍ ବି ଅଛେ। ଏଟା PDF ପଲେଇ ଆସ୍ଲା। ଦେଖୁନ୍, ଇନୁ କାଣା କରବେ, ଏଟାକେ ଡାଉନଲୋଡ୍ କରିନେବେ। ଦେଖୁନ୍, ଡାଉନଲୋଡ୍ କଲା ପରେ ସାର୍ଟିଫିକେଟ୍କେ ଦେଖିନେମା। ଦେଖୁନ୍, ସାର୍ଟିଫିକେଟ୍ ଆସିଗଲା। ତ ଏନ୍ତା କରି ଆମେ ବହୁତ ସହଜ ଉପାୟରେ ଆମର୍ କରୋନା ସାର୍ଟିଫିକେଟ୍ ଡାଉନଲୋଡ୍ କରିକରି ଆମେ କେନ୍ସି ଠାନେ ବି ଦେଖେଇ ପାର୍ମା। ତ ଯଦି ଭିଡ଼ିଓ ଭଲ୍ ଲାଗଲା ସାଙ୍ଗମାନେ, ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବେ। ଧନ୍ୟବାଦ।